ଫୁଲ୍‌ଟେ ଫୁଟିଥିଲେ କେଡ଼େ ସୁନ୍ଦର ଦିଶ୍‌ସି। ସେ ଫୁଲର୍ କହଁର୍, ସେ ଫୁଲର୍ ସୌନ୍ଦର୍ଯ୍ୟ ମନ୍‌କେ ମୋହି ନେସି। ସତେ ପ୍ରକୃତିର୍ ସୌନ୍ଦର୍ଯ୍ୟ ଭିତରେ ଏତେ ମିଠା ଅଛେ ଯେ ଭଁର୍ ବି ସହି ନି ପାରେ, ପଲେଇ ଆଏସି ଫୁଲର୍ ପାଖ୍‌କେ। ଆଉ ଫୁଲର୍ ଉପରେ ଯଦି ଭଁର୍ ବସିଛେ, ତ ସେଟା ମନ୍‌କେ ମୋହି ନେବାର୍‌ଟା ସ୍ୱାଭାବିକ କଥା ଏ। କେତେବେଲେ ଫୁଲର୍ କହଁର୍ ତ ଆର୍ କେତେବେଲେ ଇ ଘାସ୍ ଲଟା ସବୁବେଲେ ମନ୍‌କେ ମୋହି ନେସି ଲୋକର୍। ଆଉ ଯେ ଯଦି ଥରେ ଇ ପ୍ରକୃତି ଭିତରେ ଭଗବାନଙ୍କର ସତ୍ତା ଖୋଜିକରି ପାଇଗଲା ନା, ସେ ଜୀବନର ସବୁ କିଛି ପାଇଗଲା। କେଡ଼େ ସୁନ୍ଦର ଫୁଲ୍, ଛୋଟ୍ ଛୋଟ୍ ଘାସର ଫୁଲ୍, କେଡ଼େ ସୁନ୍ଦର ଦିଶୁଥିସି, ମନ୍‌କେ ମୋହି ନେଉଥିସି। ତାର୍ ବ୍ରାଇଟ୍ କଲର୍ ଦେଖ ତ, କେଡ଼େ ସୁନ୍ଦର ଦିଶୁଥିସି ଯେ। ଯେନ ମାଡ଼ି ଖୁନ୍ଦି କରି ପଲେଇ ଯାଉଥିବ ବି, ସେ ଜାଗାରେ କେଡ଼େ ସୁନ୍ଦର ସୁନ୍ଦର ଫୁଲ୍ ଫୁଟିଥିସି। ଆଉ ଇ ଫୁଲ୍, ଇ ପ୍ରକୃତିର ସୌନ୍ଦର୍ଯ୍ୟ, ଇଟା ହିଁ ତ ନିଜର ଏ। ଯଦି ଗୁଟେ ମନୁଷ୍‌କେ ଭଲ୍ ପାଏବ, ସେ ଧୋକା ଦେଇଦେବା, ହେଲେ ପ୍ରକୃତି କେଭେ କାହାକେ ଧୋକା ନି ଦିଏ। ସବୁବେଲେ ତାର୍ ଭଲ୍ ପାଏବାର ସମାନ ଏ।